ଏନ୍ତା ଜୋସ୍ ହେଲେ ଯେ ସୁଖୀ ହେବା ହେଲା। ଆରୁ ସେ ଜୋସ୍ଟା ମୁଇଁ ଧୀରେ ଧୀରେ ଆନବାର୍ ଲାଗି ଚାହୁଁଛେଁ, କିନ୍ତୁ ଥରେକେ ତ ହେତ୍କି ରାଉଣ୍ଡ ନାଇଁ ମାରି ପାରେ ୟାର, ମରି ମୁରା ଗଲେ ଲସ୍ ହେବ ହେଲା। ହେତ୍କି ରାଉଣ୍ଡ ମାରବାର୍ ମୋର୍ ଜରୁରୀ ନାଇଁ ନା, କମ୍ କମ୍ ମାରମି ଧୀରେ ଧୀରେ ହେଇକିନା ହେଲା, ଧୀରେ ଧୀରେ କରି ସୁଖମା, ଥରେକେ ସୁଖମା ବୋଇଲେ ନାଇଁ ହୁଏ। ବଢ଼ିଆ ଅଛେ ଏଇଟା। ଓ, ଡିଫରେଣ୍ଟ ଟାଇପ୍ର କରିପାରବ, ଏନ୍ତା ବି କରବା, ହିଟି ବି କରବ, ହେଲା। ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ। ମୁଇଁ ବିକାଶ, ୱେଲକମ୍ କରୁଛେଁ ଆଜିର ମୋର୍ ନୂଆ ଭ୍ଲଗ୍କେ। ତ ଆଜି ହଉଛେ ମୋର୍ ଏକ୍ସରସାଇଜର ଡେ 2। ତ କାଲି ମୁଇଁ ମାରି ଦେଇଛେଁ ଛଅ ରାଉଣ୍ଡର ଫିଲ୍ଡରେ, ପୁରା ବହୁତ ପେନ୍ ହଉଛେ ଗୋଡ଼ ହାତ। ତ ଆଜି ଟିକେ ଜଷ୍ଟ କମ୍ ମାରମି। ଆଉ ନାଇଁ ଆର୍ ଯଦି ଚଲାଚୁଲି ନାଇଁ କଲି କି ଏକ୍ସରସାଇଜ ନାଇଁ କଲି, ଫେର୍ ତ ପେନ୍ ହେବା। ତ ଆଜି ବି ଏକ୍ସରସାଇଜଟା କରମି। ଆଜି ଆମର୍ ଫିଲ୍ଡରେ ଦେଖ କେତେ ଜଣ ଅଛନ୍ ଯେ, ସିଆଡ଼େ ଅଛନ୍ ମାମୁଁ ମାନେ, ଇଆଡ଼େ ଅଛନ୍ ଭାଇ ଗୁଟେ ଦୌଡ଼ୁଛନ୍ ଇଆଡ଼େ, ହେଲା, ଇଆଡ଼େ ଦୁଇ ଜଣ ଅଛନ୍, ସେଆଡ଼େ ବି ବହୁତ ଜଣ ଅଛନ୍ ଦେଖ, ହେଲା। ଆଜି ଆମର୍ ଫିଲ୍ଡରେ ବହୁତ ଲୋକ୍ ହେଇଯାଇଛନ୍। ତ ଏକ୍ସରସାଇଜଟା କର୍ମା, ଆଉ ଆଜିର୍ ଦିନ ଭିତରେ ମୁଇଁ କାଣା କାଣା କଲି ସବୁ ତମକୁ ଦେଖାଉଛେଁ, ହେଲା। ଯିଏ ଯିଏ ନୂଆ କରି ଆଇଛ, ଚ୍ୟାନେଲ୍ ସବସ୍କ୍ରାଇବ୍ କର, ଆଉ ଫେସବୁକ୍ରେ ଦେଖୁଛ ବୋଲେ ଫଲୋ ଟିକେ ମାର ଆଉ। ବୋରିଂ ହେଇଗଲା ନା। କେତେ ରାଉଣ୍ଡ ମାରଲ? ଏଇଟା ଫାର୍ଷ୍ଟ ରାଉଣ୍ଡ ହେଇଛେ। ହଁ, ଗୋଟେ ରାଉଣ୍ଡ। କେତେ ରାଉଣ୍ଡ ମାରବ? ଦର୍ଶକ ମାନେ ପଚରାଉଛନ୍ ହୋ। ରାଉଣ୍ଡ। ଭିଉ ତ ଭାଇ। କ୍ୟାମେରା ଦଉଛୁ ଭାଇ। ଆଜି ଗାଇଜ୍ ଦେଖ କେତେ ଜଣ ଆଇଛନ୍ ଆଜି ଆମର୍ ଫିଲ୍ଡରେ। ସେମାନେ ଟିକେ ଆଗରୁ ଆସିକିନା ଏକ୍ସରସାଇଜ କରିକିନା ପଳଉଛନ୍ ନା। ମୁଇଁ ଭାବୁଥିଲି ଆଜି ହାଲିଆ ଟିକେ ବେଶୀ ଲାଗ୍ବା ବୋଲି, କିନ୍ତୁ ହାଲିଆ ଆଜି ବେଶୀ ନାଇଁ ଲାଗ୍ବା, ହେଲା। ମତେ କାଁ ଯେ ଗୋଡ଼ ଟିକେ ଦୁଖୁଥିଲା ତ କାଲି ଛଅ ସାତ ରାଉଣ୍ଡ ମାରିଦେନି ଯେ, ଆଉ ଏକ୍ସରସାଇଜ ବେଲି କରିଦେନି, ବେଶୀ ବେଲି ମାରିଦେନି 30ଟା, ତ ପେଟ୍ ବି ଟିକେ ଟିକେ ଦୁଖୁଥିଲା, ଅଣ୍ଟା ବି ଟିକେ ଟିକେ ଦୁଖୁଥିଲା। ତ ଭାବୁଥିଲି ଆଜି ଦୌଡ଼ି ନାଇଁ ପାରେ ନା ବୋଲିକିନା, କିନ୍ତୁ ଦୌଡ଼ୁଛେଁ, ଭଲ୍ ଲାଗୁଛେ ଆଜି। ସିଆଡ଼େ ସନରାଇଜ୍ ହେଇଛି ଦେଖ, ମସ୍ତ ପୁରା। ହଁ, ଦେଖିଦିଅ ଆମର୍ ସନରାଇଜ୍। ଯଦି ତମେ ଯଦି ଚଲାଚୁଲି ବି ନାଇଁ କରବାର୍ ଲାଗି ଚାହୁଁଛ, ଇନକେ ଆସିକି ଏନ୍ତା ବି ଗୋଡ଼ ହଲେଇ ପାରବ, ହେଲା। ବେଶୀ ରନିଂ ନାଇଁ କଲେ ବି ଚଲବା, ଇନକେ ଆସବ, ହେଲା। ନର୍ମାଲ ଲୋକ୍ ବି ଆସବା, ଜଣେ ଯେ ଏନ୍ତା ଚଲାଚୁଲି କଲା, ଇନେ ବି ଏକ୍ସରସାଇଜ୍ ବୋଲେ ଗୋଡ଼ ହାତ ପୁରା ଫିଟ୍ ରହିଯିବା, ହେଲା। ଦେଖ, ବଢ଼ିଆ ଅଛେ ଏଇଟା। ଓ, ଡିଫରେଣ୍ଟ ଟାଇପ୍ର କରିପାରବ, ଏନ୍ତା ବି କରବା, ହିଟି ବି ପଡ଼ବ। 1 ୱିକ୍ ହେଲା, 1 ୱିକ୍ ଭିତରେ ଏ ବଡିଟା ଆଇଛେ, ହେଲା। ଯୁଗାଡ଼ ଲଗା ଯାଇଛେ, ଏସେସରିଜ୍ ନାଇଁ ନା? ଦେଖ, ଏସେସରିଜ୍ ଯେନ୍ ଟିକେ କମ୍ ହେଇଛେ, ଇଠି ଧରିକିନା ଯୁଗାଡ଼ ଇଟା ଲଗେଇଛନ୍। ଇଣ୍ଡିଆନ୍ ଯୁଗାଡ଼, ହେଲା। ଆଉ ଇଣ୍ଡିଆନ୍ ବାଲେ କେତେବେଲେ ବି ଯୁଗାଡ଼ର ଅଭାବ ନାଇଁ ହୁଏ, ତମେ ଜାଣିଛ, ହେଲା। ଯେନ୍ ଆଡ଼ୁ ନେଲେ ଯେନ୍ ଆଡ଼ୁ ଯୁଗାଡ଼ କରିସନ୍। ଇଟା ଆମର ଇଣ୍ଡିଆନ୍ ଯୁଗାଡ଼ ଚାଲିଛେ, ଦେଖ। ଇଆଡ଼େ। ହେଲା। ଆଉ ଇଆଡ଼େ ଦେଖ, କୁକୁର ଗୁଟେ ବି ଆଇଛେ ଏକ୍ସରସାଇଜ କରି, ହେଲା। ଘରେ କେତେ କଥା ରେ ବାବୁ, କୁକୁର ମାନେ ବି ଆଇଲେନ ଇଆଡ଼େ ଏକ୍ସରସାଇଜ କରି। ଏନ୍ତା ଜୋସ୍ ହେଲେ ଯେ ସୁଖୀ ହେବା, ହେଲା। ଆଉ ସେ ଜୋସ୍ଟା ମୁଇଁ ଧୀରେ ଧୀରେ ଆନବାର୍ ଲାଗି ଚାହୁଁଛେଁ, କିନ୍ତୁ ଥରେକେ ତ ହେତ୍କି ରାଉଣ୍ଡ ନାଇଁ ମାରି ପାରେ ୟାର, ମରି ମୁରା ଗଲେ ଲସ୍ ହେବ, ହେଲା। ହେତ୍କି ରାଉଣ୍ଡ ମାରବାର୍ ମୋର୍ ଜରୁରୀ ନାଇଁ ନା, କମ୍ କମ୍ ମାରମି ଧୀରେ ଧୀରେ ହେଇକିନା, ହେଲା। ଧୀରେ ଧୀରେ କରି ସୁଖମା, ଥରେକେ ସୁଖମା ବୋଇଲେ ନାଇଁ ହୁଏ। ଭାଇମାନେ, ତମେ ଦେଖୁଥ, ଏବେ ତ ମାତ୍ର 3-4 ଦିନ ହେଇଛେ, ଇଟ୍ ଧରି କରି ଖାଲି ଇଟ୍ରେ ଏତ୍କି ହେଇଛେ। ମୁଇଁ ଗ୍ୟାରେଣ୍ଟି ରିଜଲ୍ଟ ଆନିକିନା ଆଇମି, ମାସେ ପରେ ଦେଖବ ମୋର୍ ନେକ୍ସଟ ଭିଡ଼ିଓ, ଗ୍ୟାରେଣ୍ଟି ଭଲ୍ ଲାଗ୍ବା। ଆଉ ତମେ ବି ଘରେ ଯଦି ଭାଇମାନେ କିଛି ନାଇଁ ନା, ଇଟ୍ ଦୁଇଟା ଧର, କୋସିସ୍ କର, ଗ୍ୟାରେଣ୍ଟି ହେବା। ମାମୁଁ ଆଜି ରନିଂ ବେଶୀ ନାଇଁ ମାରି, କାହିଁ କାଲି 12 ରାଉଣ୍ଡ ମାରି ଦେଇଛନ୍, ତ ଗୋଡ଼ ଟିକେ ପେନ୍ ହେଲା ପରେ, ତ ଆଜି ଚପଲ ପିନ୍ଧିକିନା ପଲେଇ ଆଇଛନ୍। ଜଷ୍ଟ ନର୍ମାଲ ୱାର୍କଆଉଟ କରବେ ଆଉ ରନିଂ ଟିକେ କମ୍ ମାରବେ ଆଜି, ହେଲା। ଇନିକା ଆସ କହୁଛେଁ। ଇଟା ହେଲା ଆମର୍ ସରକାର ଦେଇଛନ୍ ଇଟା ବାଇସେପ୍ସ ଲାଗି। ଆଡଜଷ୍ଟ କରିକିନା କରବାର୍ ପଡ଼୍ସି। ଇଟାକେ ବି ଆମେ ଠିକ୍ ନାଇଁ ମାରବା ବୋଲି କରି ନାଇଁ ଭାବବ। ଇଟା ବି ପୋଜିସନ୍ ଭଲ୍ ବନାବ, ମାରବ, ଗ୍ୟାରେଣ୍ଟି ରିଜଲ୍ଟ ଭଲ୍ ଆଏବା। ଦେଖ, ମୁଇଁ ବତେଇ ଦଉଛେଁ। ଯେତ୍କି ହଉଛେ, ତଲକେ ତ ନାଇଁ ଆସିପାରେ, ଚଲବା, ଏତ୍କି ନେ ରଖିକିନା ବି ପୁରା ଫୁଲ୍ ଉପରକେ ଟେକବ, ଭଲ୍ ରିଜଲ୍ଟ ଆଏବା। କାଁ ରନିଂ ନାଇଁ ମାରି ଟିକେ କହ। କାଲି ଟିକେ ବେଶୀ ଦୌଡ଼ି ଦେଲି କି ନି, ଆଜି ଟିକେ ହାତ ଗୋଡ଼ ଧୋଇଗଲା। କାଲି ଘିଚିକିନା 12 ରାଉଣ୍ଡ ମାରିଛନ୍ ଜୋସ୍ରେ, ଆଜି ହାତ ଗୋଡ଼ ଦୁଖିଛେ, ଖାଲି ଆସିକିନା ଏଇନା ଏକ୍ସରସାଇଜ କରୁଛନ୍ ଦେଖ। ରନିଂ ନାଇଁ ମାରନ୍, ରେଷ୍ଟ ଡେ ପରେ ତାକର୍। କାଲକେ ମାରି ଦେମା, ଦୁଇ ରାଉଣ୍ଡ ଏକ୍ସଟ୍ରା। କାଲକେ ଫେର୍ ଆର୍ ଦୁଇ ରାଉଣ୍ଡ, ଆଜିଟା ମାଇନସ୍ ହେଇଛି, କାଲକେ ବଢ଼େଇକିନା ମାରେ ପରେ 14 ରାଉଣ୍ଡ। ଏନ୍ତା ଜୋଶ ଦରକାର ହେଲା, ଏନ୍ତା ଜୋଶ ହେଲେ ଯାଇ ତମେ ସୁଖୀ ହବା ହେଲା। A few moments later. ମୁଇଁ ଆସିଛେଁ ମାମୁଁଘର ଘରକେ, ହେଲା, କାଏଁଯେ କି କାଲି 2 ଦିନ ବହୁତ ଏକ୍ସରସାଇଜ କରିଦେଲୁ, ବେଲି ଫେଲି ମାରି ରନିଂ ଫନିଂ ବେଶୀ କରିଦେଲୁ ଯେ ଏଇଟା ପେଟ୍ ପେନ୍ ହଉଛେ, ଆଉ ବ୍ୟାକ୍ ପେନ୍ ବି ହଉଛେ, ଗୋଡ଼ ହାତ ଦୁଖୁଛେ। ତ ଏଇଟା ମସାଜ କରବାଟା ମାମୁଁ ଏଇଟା କରୁଛନ୍, ଦେଖ, ମସାଜ କରି ହଉଛନ୍। ହଁ। ତାପରେ ମୁଇଁ କରବି ହେଲା ମସାଜଟା। ଇଟା ଯଦି ମାରିଦେଲ ଭାଇବ୍ରେଟର ଭଳିଆ ହେଲା ବୋଲେ ହାତ ଗୋଡ଼ର ପୁରା ମସଲ ମାନେ ଠିକ୍ ହେଇଯାଏସି ପୁରା, ବୋଲେ ଟିକେ ଏନ୍ତା ମସାଜ ହେଲା ଭଳିଆ ହେସି ଆଉ ଭଲ୍ ଲାଗ୍ସି ଟିକେ। ମାରିଦେଲି ତ ହାତ ଗୋଡ଼ ସବୁ ପେନ୍ ହେଇଯାଉଛି ଏଇଟା। ହେଲା। ଏଇଟା ମସାଜ କରୁଛେ ମୁଇଁ, ହେଲା, ଦରକାର ବେଲେ କହ, ପଠେଇଦେମା, କାହାକେ ହାତ ଗୋଡ଼ ପେନ୍ ହଉଛେ ବୋଲେ। ମସ୍ତ ଲାଗୁଛେ ପୁରା। ଓ, ଏକ ନମ୍ବର, सुकून। कहीं सुकून का नाम सुना है? ये है। ପୁରା ବଡି ମସାଜ ହେଇଯାଉଛେ। ଭାଇବ୍ରେଟ ହେଇକିନା ଭଲ୍ ଲାଗୁଛେ ତାପରେ। ଗାଇଜ, ବ୍ୟାକ୍ ପେନ୍ ବି ବହୁତ ହଉଛେ, ତ ମାମୁଁ କହିଲେ କି ଆମର ବ୍ୟାକ୍ ଆଡ଼େ ବି ଟିକେ ମସାଜ କରିଦିଅ ବୋଲି, ହେଲା, ମସାଜ କରିଦଉଛନ୍ ଟିକେ ବ୍ୟାକ୍ ଆଡ଼େ। ପେନ୍ ହଉଛେ ପୁରା। ହଁ, ଜୋରଦାର ପେନ୍ ହଉଛେ। ଘିଚିକିନା 2 ଦିନ 30-35 ଲେଖା ମାରି ଦେଇଛେଁ ବେଲି, 2 ଦିନେ ସୁଖମି ସୁଖମି ବୋଲିକରି। ହେଲେ ଜିଦ୍ ରଖିଛେଁ, କିନ୍ତୁ ସୁଖମି ନା, ହେଲା, 20 ଦିନରେ। ଆନିମେସନ୍ ବେଶୀ ଭଲ୍ ପାଏସନ୍। ଦେଖ, ତାକର୍ ଟିଭି ୱାଲ୍ କେନ୍ତା ସଜେଇଛନ୍ ଯେ। ଦେଖ ଯେ ତମେ, ଟିଭି ଲାଗିଛେ, ଦେଖ, କାର୍ଟୁନ୍ ଫାର୍ଟୁନ୍ ସବୁ ପୁରା ଲଗେଇଛନ୍, ହେଲା। ତାର୍ ସାଙ୍ଗେ ସାଙ୍ଗେ ସେମାନେ ଆମର୍ ଗେମ୍ ବି ବେଶୀ ଖେଲସନ୍, ତ PS5 ଗୁଟେ ଆନିଛନ୍। ଏଇଟା ଦେଖ, PS5, ହେଲା, ଆନିଛନ୍। ଆଉ ଗେମ୍ ଫେମ୍, ଆର ଗେମ୍ର ଦେଖ କଣ୍ଟ୍ରୋଲର୍, ହେଲା, ସବୁ ବକ୍ସ ଫକ୍ସ ଲଗେଇନା ଗେମ୍ ଫେମ୍ ଖେଲସନ୍। ହଉଛେ ମୋର୍ ପୁରୁଣା ମୋବାଇଲ, ହେଲା, ରେଡମି ନୋଟ୍ 10 ପ୍ରୋ। ମତେ ଭାଇ ବହୁତ ଭଲ୍ ଲାଗୁଥିଲା, କିନ୍ତୁ କାଁ କର, ବହୁତ ଦିନ ହେଇଗଲା ନା, ହେଲା। ତ ଏବେ ମୁଇଁ ଯାଉଛେ, ଆମର୍ ନୂଆ ଘରରେ ଏଇଟା ବନା ହଉଛେ ତ ସେପ୍ଟିକ୍ ଟ୍ୟାଙ୍କ, ତ ସେପ୍ଟିକ୍ ଟ୍ୟାଙ୍କ ଆଡ଼େ ଯାଉଁ। ଦେଖ ଯେ ତମେ କେତେ ଦୂର କାଣା କାମ ଗଲାନ ଯେ, ସେଟା ଇଟା ରଖା ହେଇଛେ, ସେ ସାଇଡ୍ରେ କରାହଉଛେ ଆମର ସେପ୍ଟିକ୍ ଟ୍ୟାଙ୍କର କାମ। 2 hours later. ଭାଇ, ଆଜି ମୋର୍ ବେକାର ବେକାର 200 ଟଙ୍କା ଲସ୍ ହେଇଗଲା ୟାର। କାଣା କି ମୋର୍ ଏୟାରଟେଲ୍ ସିମ୍ ଗୁଟେ ଥିଲା, ବହୁତ ଦିନ ହେଲା ସେ ସିମ୍ଟା ବନ୍ଦ ହେଇଯାଇଥିଲା। ତ ମୁଇଁ ଭାବିଲି, ହଁ, ବହୁତ ଦିନ ହେଲା ବନ୍ଦ ହେଇଛେ, ନେଟୱାର୍କ ଟିକେ ନାଇଁ ଆସବା ବୋଲିକିନା ରିଚାର୍ଜ ଗୁଟେ କରିଦେଲି 200 ଟଙ୍କା। ହେଲେ କାଁ କର, 200 ଟଙ୍କା ରିଚାର୍ଜ କଲା ପରେ ବି ମୋର୍ ସିମ୍ ଏକା ଆକ୍ଟିଭ୍ ନାଇଁ ହେଇକି ନାଇଁ ଏକା ଆସଲା। ତାପରେ ବାଧ୍ୟ ହେଇକିନା ଫେର୍ ସିମ୍ ଆକ୍ଟିଭ୍ କରି ଯିବାକେ ପଡ଼ଲା, ଫେର୍ ଗୁଟେ 300 ଦେଲି ଆର୍ ଫେର୍ ଆକ୍ଟିଭ୍ କଲି। ବେକାର ବେକାର 200 ଗୁଟେ ଚୁନା ଲାଗିଗଲା। ବାଧି ଯାଇସି ରେ ଜାନି ଜାନି 200 ଟଙ୍କା ଗଲେ। ଦେଖ, ମୁଇଁ ଇଟା ଆସିଥିଲି ଫେର୍ ଆମ ନର୍ଲାରେ ନାଇଁ ହେଲା, ରୁପ୍ରା ରୋଡ ଆସିଥିଲି, ଇଟା ରୁପ୍ରା ରୋଡ ଯାଉଛେଁ। ରାସ୍ତା ରିପେୟାରିଂ ଚାଲିଛେ ବହୁତ ଦିନ ହେଲା, କେବେ ହେସି ରାସ୍ତା ଗୁଟେ ଯେ ଭାଇ, ଡଷ୍ଟ ଏତେ ଉଡୁଛେ କହିଲେ ନାଇଁ ସରେ।